ସୂତାମାନଙ୍କୁ ଏନ୍ତି ଗଲା ଯିବା। ଆଉ ଯୁଡ଼େ କଲର୍‌କେ ଯୁଡ଼େ ଚାଲ୍ ଇଟା ପଡ଼ବା। ଲାଲ୍‌ଟା ଗୁଟେ ଚାଲ୍, ଶାଗୁଆଟା ଗୁଟେ ଚାଲ୍। ସମ୍ବଲପୁରୀ ଶାଢ଼ୀ ତ ବହୁତ ଭେରାଇଟିର ଅଛେ, କିନ୍ତୁ ଇ ଯେନ୍ ଶାଢ଼ୀମାନେ ଦେଖୁଛ କିନି, ଇଟା ହଉଛେ ବମକେଇ ଶାଢ଼ୀ ବା ଜାଲା ଶାଢ଼ୀ। ଆଉ ଇଟା ସବୁ କଟନ୍‌ରଟା। ଆଉ ଇ ଶାଢ଼ୀମାନଙ୍କର ପ୍ରାଇସ୍ 2000ରୁ 2500 ଭିତରେ। ଆଉ ଇଟା ଖାସ୍ କରି ଆମର୍ ସୋନପୁର ଡିଷ୍ଟ୍ରିକ୍ଟରେ ତିଆରି ହେସି। ଅଲଗା ଡିଷ୍ଟ୍ରିକ୍ଟରେ ବି ହଉଥିବା, କିନ୍ତୁ ଆମର୍ ସୋନପୁର ଡିଷ୍ଟ୍ରିକ୍ଟରେ ବହୁତ ମାତ୍ରାରେ ଇ ଶାଢ଼ୀ ଚଲସି ଆଉ ଇଟା ତିଆରି ବି ହେସି। ତ ଇ ବମକେଇ ଶାଢ଼ୀ କେନ୍ତା ହିସାବେ ବୁଣା ଯାଏସି ଯେ ଆଜିର ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖାମି। ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାଏ ଦେଖବେ, ନାଇଁ ତ ବୁଝି ନାଇଁ ପାରନ୍। ଆର୍ ଯଦି ଆମର୍ ଭିଡିଓକେ ଆପଣ ପହେଲା କରି ଯଦି ଦେଖୁଛନ୍, ଭିଡିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଯେନ୍ଟା ବୁଝି ନାଇଁ ପାରବେ, କମେଣ୍ଟରେ ମତେ କହେବେ, ମୁଇଁ ଭଲସେ ବୁଝେଇଦେମି। ତ ଦେଖ, ଇଟା ବମକେଇ ଶାଢ଼ୀର ଚିହ୍ନା ପଡ଼ିଛେ, ମାନେ ମୁହୁଁଟା ତାର୍। ଆର୍ ଜାଲା ସାଙ୍ଗେ ସାଙ୍ଗେ ଇଟା ବାନ୍ଧମାନେ ପଡୁଛେ ମୁହୁଁରେ। ଆଉ କିଛି ଏନ୍ତା ପ୍ରକାରେ ଦିଶୁଛେ ବମକେଇ ଶାଢ଼ୀର ଚିହ୍ନା ବା ମୁହୁଁଟା। ଚିହ୍ନା ସରିଗଲା ପରେ ଚାର୍ ଆଙ୍ଗୁଲ୍ ବୁନବାର୍‌କେ ପଡ଼୍ସି। ଚାର୍ ଆଙ୍ଗୁଲ୍ ବୁନି ସାରିଲା ପରେ ଇ ଜାଗାରେ ବମକେଇ ପଡ଼ବା। ତ ବମକେଇ କେନ୍ତା ହିସାବେ ପକାସନ୍, ଚଲ ଦେଖମା। ତ ଇଟା ଦେଖ, ବମକେଇ ପଡ଼ିଛେ। ଆଉ ବମକେଇ ଏନ୍ତି କରି ଗଲାସନ୍ ସବୁ। ସୂତାମାନେ ଟେକେଇ ହେଇଥିସି ଆଉ ଇନ କଲର୍ କଲର୍‌ର ସୂତା ସବୁ ଗଲାବାର୍‌କେ ପଡ଼୍ସି। ଆଉ ଇ ଯେନ୍ ଡିଜାଇନଟା ହେସି, ତାକେ ବମକେଇ ବୋଲିକରି କହେସନ୍। ଆଉ ଏଇ ସବୁ ଯେନ୍ ଜାଲା ରସିମାନେ, ଏଟା ସବୁ ରସିମାନେ ଟେକି ହେଲେ ଇଟା ବମକେଇ ପଡ଼ବା। ଆଉ ଇଟା ହଉଛେ ବମକେଇର ପଟା। ଇନ ସବୁ ଡିଜାଇନ୍ କରାହେଇଥିସି, ସବୁ କଣା କଣା ହେଇଥିସି। ଆଉ ସେଟା ସେ ଜ୍ୟାକେଟ୍‌ରେ ସବୁ ଚାଲ୍‌ମାନେ ଯେନ୍ତି ଉଠବା କିନି, ସେନ୍ତା ହିସାବେ ବମକେଇର ଡିଜାଇନ୍ ହେବା। ଆଉ ଇଟା ଗୁଟେ ପଟାକେ ଗୁଟେ ଡିଜାଇନ୍ ହେଇଥିସି। ଅଲଗା ଅଲଗା ଡିଜାଇନ୍ କରବାର୍ ଲାଗି ଅଲଗା ଅଲଗା ପଟାମାନେ ବିଲ୍ ଥିସି। ଆଉ ଇ ଜାଗାରେ ପଟା ଲଗାଯାଏସି। ଆଉ ଇ ଜାଗାଟାକେ ଇଟା ସିଲିଣ୍ଡର କହେସନ୍। ଚାର୍ ଖୁଣ୍ଟିଆ ଆକାର ହେଇଥିସି। ସିଙ୍ଗିଲ୍ ଚାଲ୍‌ର ଗୁଟେ ରଙ୍ଗ ଥିସି ଆର୍ ଡବଲ୍ ଚାଲ୍‌ର ଯୁଡ଼େ ରଙ୍ଗ ଥିସି ପଟାମାନକର୍। ଆର୍ ସେ ଅନୁସାରେ ଚାଲ୍‌ମାନେ ପଡ଼ବା। ଆର୍ ତାପରେ ହେନ୍ତା ହିସାବେ ବମକେଇ ଗଲାଯିବା। ଆଉ ଘାଏ ଘାଏ ଇ ମେସିନ୍ ଖରାପ୍ ହେଇଯାଏସି, ବମକେଇର ଚାଲ୍‌ମାନେ ନାଇଁ ପଡ଼େ, ସେଥିର୍ଲାଗି ବହୁତ୍ ଘାଁଟି ହେବାର୍ ଲାଗି ପଡ଼୍ସି। ଆଉ ଇ ତିନି ବାଡ଼ି ଯେନ୍ ଅଛେ, ସେ ଦୁଇଟା ତ ଏଟା ଶାଢ଼ୀ ବୁନବାର୍ ଲାଗି ୟୁଜ୍ ହେସି। ଆର୍ ଇ ଗୁଟକ ବମକେଇର ଚାଲ୍ ଯେନ୍ ଉଠବା, ଏଟାକେ ମାରଲେ ଚାଲ୍‌ମାନେ ସବୁ ଉଠବା। ଆର୍ ଇ ତାରଟା ସିଧା ଯାଇଛେ ବମକେଇର ମେସିନ୍ ଯେନ୍ ଅଛେ ଜ୍ୟାକେଟ୍ ନିକେ। ବମକେଇର ମେସିନ୍‌କେ ଜ୍ୟାକେଟ୍ ବୋଲିକରି କହେସନ୍। ଆର୍ ସେଟା ମାରଲେ ଇ ସବୁ ସୂତାମାନେ ଟେକି ହେବା, ଆର୍ ଇ ସୂତାମାନଙ୍କୁ ଏନ୍ତି ଗଲାଯିବା। ଆଉ ଯୁଡ଼େ କଲର୍‌କେ ଯୁଡ଼େ ଚାଲ୍ ଇଟା ପଡ଼ବା। ଲାଲ୍‌ଟା ଗୁଟେ ଚାଲ୍, ଶାଗୁଆଟା ଗୁଟେ ଚାଲ୍। ଡବଲ୍ ଚାଲ୍ ବମକେଇ। ଆଉ ଇଟା ଡ୍ରମ୍, ଇନ 24 ଖଣ୍ଡର ସୂତା ଗୁର୍ହା ଯାଏସି, 24 ଖଣ୍ଡ ଶାଢ଼ୀର ସୂତା ଗୁର୍ହା ଯାଏସି। ବମକେଇ ମେସିନ୍ ଇଟା। ବମକେଇ ଶାଢ଼ୀ ହେଇ ସାରଲା ପରେ ଏନ୍ତା ଚିର୍ ପକାଯିବା। ତାପରେ ଟିକେ ବୁନିକରି ବ୍ଲାଉଜ୍ ଟିକେ ବୁନାଯିବା, ତାପରେ ଶାଢ଼ୀ କଟାଯିବା। ବମକେଇ ଶାଢ଼ୀରେ ବହୁତ ଘାଣ୍ଟି ହେବାର୍ ପଡ଼୍ସି, ସେଥିର୍ଲାଗି ବମକେଇ ଶାଢ଼ୀ ଆର୍ ଆମେ ନାଇଁ ବୁନବାର୍। ସବୁ ଜ୍ୟାକେଟ୍ ହିଟେଇ କରି ଏଟାରେ ଥୁଇ ଦେଇଛୁଁ, ଆର୍ ରସି ରୁସା କାଟି ଦେଇଛୁଁ। ତ ଇନ ଏନ୍ତା ତାର୍ ମାନେ ଲାଗିଥିସି, ସେ ପଟା ଯେନ୍ ଇନ ଲଗାସନ୍, ତାପରେ ଗୁଡ଼େ ଯେନ୍ ମାରସନ୍, ଇ ସବୁ ତାର୍ ମାନେ ଉପର୍ ତଲ୍ ହେସି। ଆର୍ ବମକେଇର ଡିଜାଇନ୍ ମାନେ ଏଟା ବନା ହେଇଯାଏସି। ଏଟା ଯେନ୍ ସିଲିଣ୍ଡରଟା ପଟା ଯେନ୍ ଲଗାଯାଏସି। ଆଶା କରୁଛେଁ ତମେ ଭଲସେ ବୁଝି ପାରୁଥିବ। ଯଦି ନାଇଁ ପାରବ ବେଲେ କମେଣ୍ଟ କରି କରି କହେବ ମତେ।